ହାଏ ଫ୍ରେଣ୍ଡ, ନମସ୍କାର। ପୁଣି ଥରେ ଲାଲ ସିଂ ଭ୍ଲଗକୁ ସ୍ୱାଗତ। ଆଉ ଆସିଛେଁ ଏଟା ମୁଇଁ ଜଙ୍ଗଲ, ତ ବିନା ମଟରରେ ପାଣି କେନ୍ତା କରି ଯାଉଛେ ସେଟା ଦେଖବାର୍ ଲାଗି ଆସିଛେଁ। ତ ଆପଣମାନଙ୍କୁ ବି ଦେଖାବି। ତ ମୁଇଁ ଇଟା ଜଙ୍ଗଲ ଭିତରେ, ପୁରା ଜଙ୍ଗଲ ନେ ଅଛେଁ। ତ ଆସୁ ଆସୁ ଇଟା ମୁଇଁ ଦେଖଲି ଯେନ୍ଟା କି ଜଙ୍ଗଲ ଭିତରେ ବି ମାଛ୍ ଧରୁଛନ୍। ତ ଦେଖି ପାରୁଛନ୍, ଜଙ୍ଗଲ ଭିତରେ ଇଟା ପକାନ ତଲେ ତଲେ ମାଛ୍ ଧରା ହଉଛେ, ଦେଖୁଥିବେ। ଦେଖନ୍, ଏଟା ପୁରା ଘଞ୍ଚ ଜଙ୍ଗଲ ଏ। ତ ଯେନ୍ଟା କି ବିନା ମଟରରେ ପାଣି ଯାଉଛେ, ସେଟା ଦେଖାବି ବୋଲି ଆଇଥିଲି। ତ ଆସ୍ଲା ବେଲେ ଇଟା ଦେଖିଦେଲି ଯେ ଜଙ୍ଗଲ ଭିତରେ ବି ମାଛ୍ ମିଲୁଛେ। ଦେଖମା। ତ ଦେଖନ୍ ଦର୍ଶକ ବନ୍ଧୁ, ଇଟା ପାଏନ୍ ଟିକେ ଟିକେ ଅଛେ, ଇଟା ପୁରା ନାଲ୍ ଏ। ତ ଦେଖି ପାରୁଛନ୍, ମାଛ୍ ରଖା ହେଇଛେ, ଆପଣକେ ଦେଖେଇ ଦଉଛେଁ। ଏଟା ଜଙ୍ଗଲ ଭିତରେ ବି ମାଛ୍ ମିଲୁଛେ। ତ ଦେଖିଲେ, ଇଆଡ଼େ ବାଲ୍ଟିନ୍ ଏଇଟା ରଖା ହେଇଛେ। ତ ପଥର ତଲେ କୁଚକି ଦେଲେ ମାଛ୍ ବାହାରି ଯାଉଛେ, ଏଇଟା ଦେଖି ପାରୁଛନ୍। ତ ଦେଖନ୍, ପଥର କୁଚକି ଦେଲେ, ବାଡ଼ି ଧରି କରି କୁଚକି ଦେଲା ବେଲେ ମାଛ୍ ବାହାରି ଯାଉଛେ। ତ ଏବେ ଆମେ ଯିମା, ଚାଲ, ବିନା ମଟରରେ ପାଏନ୍ କେନ୍ତା କରି ଯାଉଛେ, ତ ଦେଖମା। ଏଟା ଦେଖି ପାରୁଛନ୍, ସବୁ ପଥର ମାନେ ଅଛେ, ଏଟା ନାଲା ଏ। ଆର୍ ଇଆଡ଼କେ ସବୁ ଏଟା ଦେଖି ପାରୁଛନ୍, ଜଙ୍ଗଲ ପୁରା ଲାଗି ଯାଇଛେ, ଏଟା ଜଙ୍ଗଲ। ତ ଏଟା ସବୁ ପଥର ମାନେ ଦେଖନ୍, ଏଟା ସବୁ ଜଙ୍ଗଲ। ତ ଆଗକେ ଏଟା ଅଛେ, ତ ଯିମା, କେନ୍ତା କରି ବିନା ମଟରରେ ପାଣି ଯାଉଛେ, ତ ଦେଖମା। ଚାଲ ଆଗକେ ଯିମା। ଡାଲ୍ ପତର ବେଶୀ ରହିଯାଇଛେ ଏଟା, ଦେଖି ପାରୁଛନ୍। ତ ଏନ୍ତା ଟିକେ ଘୁଚେ ଘୁଚା କରି ଯିବାର ପଡ଼ବା। ଆମେ ଏବେ ପାଖକେ ପହଞ୍ଚି ଗନୁ, ଏଟା ଦେଖି ପାରୁଛନ୍। ତ ଏଟା ଲାଗିଛେ ପାଇପ୍, ଦେଖନ୍, ପାଇପ୍ ଏଟା ଲାଗିଛେ, ଏଟା ପଥର ବଡ଼ଟା ଅଛେ, ଦେଖନ୍ ଏଟା। ତ ସିଆଡ଼କେ ଯିମା, ଯେନ୍ଠାନୁ ଷ୍ଟାର୍ଟିଂ ହେଇଛେ ସେଠାନୁ ଦେଖମା। ଏଟା ପାଇପ୍ ଲାଗିଛେ, ଏନ୍ତା କରି ଏଟା ପାଇପ୍ ଲଗା ହେଇଛେ। ଏଟା ବିନା ମଟର ଏଟା 3 କିଲୋମିଟର ଖଣ୍ଡେ ପାଏନ୍ ଯାଉଛେ। ଦେଖୁଛନ୍, ଏଟା ବହୁତ ପଥର ମାନେ ପୁରା ନାଲ ଯେନ୍ତା ଅଛେ ଯେ ଆସବାକେ ବି ମୁସ୍କିଲ ଏଟା। ତ ଦେଖନ୍, ରାସ୍ତା ନାଇଁ କିଛି ନି, ଏଟା ଖାଲି ନାଲେ ନାଲ ଏଟା ଆସବାଟା ଏ। ତ ଦେଖି ପାରୁଛନ୍, ଏଟା ପାଇପ୍ ଯାଇଛେ, ଏଟା ପାଇପ୍ ଲୋକ ଦେଖୁଛନ୍, ଏଟା ଜଏଣ୍ଟ ନ ପାଏନ୍ ବାହାରୁଛେ। ତ ଆର୍ ଆଗେ ଅଛେ, ଏଟା କେନ୍ତା କରି ଫିଟିଂ କରାହେଇଛେ ଦେଖମା ଚାଲ। ବିନା ମଟରରେ ଗାଁକେ ପାଏନ୍ ଯାଉଛେ। ତ ଏଇଟା ଫାଇନାଲି ଆମେ ପହଞ୍ଚି ଯାଇଛୁ ସେ ଜାଗାକେ। ଏଟା ଯେନ୍ଟା କି ଦେଖି ପାରୁଛନ୍, ଇ ପାଖନୁ ସେ ପାଇପ୍ ଯାଇଛେ। ତ ଧଲା ଦିଶୁଥିବା, ଦେଖି ପାରୁଛନ୍ ଏଟା, ଦେଖନ୍। ତ ଦେଖମା, ଆପଣକେ ଦେଖାମି, ଇଟା ସେ ପାଇପ୍ ଏ, ଏଠି ଲଗ୍ନୁ ଯାଉଛେ ପାଣି। ତ ପାଏନ୍ ଅଛେ, ଜଣା ନି ପଡ଼ବାର୍। ଏଟାକେ ବିନା ମଟର ନେ ପାଣି ସପ୍ଲାଇ ହଉଛେ। ଦେଖଲ, ଉପର ଆଡୁ ଫେର୍ ଝରନା ଆସୁଛେ ଏଟା। ତ ଦେଖନ୍, ଏଡ଼େ ଏଡ଼େ ବଡ଼ ବଡ଼ ପଥର ମାନେ ଅଛେ। ଏଟା ଇ ପାଖନୁ ଏକା ଷ୍ଟାର୍ଟିଂ ହେଇ କରି ଯାଇଛେ ପାଣି। ଇ ପାଖନୁ ଯାଇଛେ ପାଣି, ବିନା ମଟରରେ ପାଏନ୍ ଯାଉଛେ। ତ ଦେଖନ୍, ସେ ଆଡ଼କେ ପୁରା ବେଶୀ ବଡ଼ ବଡ଼ ପଥର ମାନେ ଅଛେ। ଏଟା ପାଣି ଆସୁଛେ ଝରନା ହେଇକରି। ଦେଖନ୍, ଆର୍ ଆଗକେ ଟିକେ ଦେଖମା, ଦେଖି ପାରଲେ। ତ ସେ ଆଡ଼କେ ପୁରା ଝରନା ଅଛେ, ଦେଖି ପାରୁଛନ୍, ଇଆଡ଼େ ପୁରା ଘଞ୍ଚ ଜଙ୍ଗଲ। ତ ମୁଇଁ ବି ଗୋଟେ ଲୋକ ଆସିଛେଁ, ଟିକେ ଡର ଲାଗି ଯାଉଛେ ନା। ତ ଦେଖନ୍ ଦର୍ଶକ ବନ୍ଧୁ, ଆପଣମାନକେ ଦେଖାଲି ମୁଇଁ ଯେନ୍ଟା କି ବିନା ମଟର ନେ ପାଏନ୍ ଯାଉଛେ ଗାଁକେ। ତ 3 କିଲୋମିଟର ଖଣ୍ଡେ ପାଏନ୍ ଯାଉଛେ ଏଟା। ଦେଖି ପାରୁଛନ୍। ଦେଖିପାରଲେ। ତ ଦେଖନ୍, ଫେର୍ ଇଆଡୁ ଦେଖିଦେମା। ଦେଖୁନ୍। ତ ଦେଖଲେ ଦର୍ଶକ ବନ୍ଧୁ, ବିନା ମଟର ନେ ପେନ୍ ଯିବାଟା ଗାଁକେ। ତ ଦେଖାଲି, ଆରୁ ଇ ସୁନ୍ଦର ଜଙ୍ଗଲ କେ ଦେଖି ପାରୁଛନ୍, ଦେଖୁନ୍। ତ ଭିଡିଓ କେନ୍ତା ଲାଗଲା କମେଣ୍ଟରେ କହେବେ, ଆଉ ଭିଡିଓକେ ଗୁଟେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ, ଅଲ୍ ର ବଟନ୍ କେ ଦବେଇ ଦେବେ। ତ ଧନ୍ୟବାଦ, ନମସ୍କାର, ଜୟ ଜଗନ୍ନାଥ, ଜୟ କଳାହାଣ୍ଡି।